ତ ହେଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। Welcome to my new and fresh mini vlog. ଆପଣମାନେ ତ ଜାନିଛନ୍, କାଲି ଥିଲା ବାହୁଡ଼ା ଯାତ୍ରା, ଆଉ ଆମେ ସନ୍ଧ୍ୟାରେ ରେଡି ହେଇକି ଇଟା ପଲେଇ ଯାଇଥିଲୁ ଯାତ୍ରା ଦେଖବାର୍ ଲାଗି। ପୁରୀକେ ଯିବାର୍ ଲାଗି ତ ଜଗା ତାର୍ ଡୋରି ନାଇଁ ଲଗାଲା ବେଲେ ଯାଇ ନାଇଁ ପାରଲୁ। ଆମର୍ ପାଖେ ହଉଥିଲା ବେଲେ ଆମେ ପଲେଇ ଯାଇଥିଲୁ ଇଟା ଜଗା ଦର୍ଶନ ଲାଗି। କୋଟି କୋଟି ଭକ୍ତଙ୍କର ମଉଡ଼ମଣି ପ୍ରଭୁ ଶ୍ରୀ ଜଗନ୍ନାଥ, ବଳଭଦ୍ର ଆଉ ମା ସୁଭଦ୍ରା ଦେଖୁନ୍ ରଥ ଉପରେ ବିରାଜମାନ କରିଛନ୍, କେତେ ସୁନ୍ଦର ଦେଖାଯାଉଛନ୍। ଆଜି ସେ ଯାଉଛନ୍ ତାଙ୍କର୍ ମାଉସୀ ଘରୁ ଶ୍ରୀମନ୍ଦିରକେ ବିଜେ କରୁଛନ୍। ଭକ୍ତମାନେ ରଥ ଟାଣି ଟାଣି କରି ଆନୁଛନ୍। ଦେଖୁନ୍ କେତେ ସୁନ୍ଦର ଦେଖାଯାଉଛନ୍ ଭଗବାନ। ଘଣ୍ଟ, ଶଙ୍ଖ, ହୁଳହୁଳିରେ ପୁରା ଏରିଆ କମ୍ପି ଯାଉଥିଲା। ମନ୍ ପୁରା ଶାନ୍ତି ଲାଗି ଯାଉଥିଲା ଆଉ ଆତ୍ମାର ସବୁ ଦୁଃଖ କଷ୍ଟ ଭୁଲି ହେଇଯାଉଥିଲା। ବହୁତ ସୁନ୍ଦର ପରିବେଶ ଥିଲା। ଦେଖୁନ୍, ବାବୁ ବି ଇନୁ ଜଗା ଦର୍ଶନ କରିକିରି ବହୁତ ଖୁସି ହେଇଯାଉଥିଲା। ଜୟ ଜଗା, ଜୟ ଜଗା କରୁଥିଲା ଦେଖୁନ୍। ଆଉ ଜଗା ଦର୍ଶନ କରି ସାରିଲା ପରେ ଆମର୍ ବାବୁର ନଜର ପଡ଼ି ଯାଇଥିଲା ରଙ୍ଗ ବେରଙ୍ଗର ବେଲୁନ ଉପରେ। ଦେଖୁନ୍, ବେଲୁନ କେତେ ସୁନ୍ଦର ଦେଖାଯାଉଛେ ଯେ। ଆଉ ବାବୁ ଇନୁ ବେଲୁନ ନେମି ବୋଲି ଜିଦି କଲା ବେଲେ ତାର୍ ବାପା ଇନୁ ତାର୍ ଲାଗି ଘିନି ଦଉଛନ୍ ବେଲୁନ। ଛୁଆମାନେ ଯାତ୍ରା ଦେଖି ଯିବେ ଆର୍ ବେଲୁନ ନାଇଁ ଘିନବେ, ହେନ୍ତା ତ ହେଇ ନାଇଁ ପାରେ। ଦେଖୁନ୍, ଇନୁ ବାବୁ ଇଟା ବେଲୁନ ଦିଅ କହୁଛେ, ଆଉ ବେଲୁନ ଗୁଟେ ଧରି ପକେଇକିରି ଆମର୍ ବାବୁର ଯାତ୍ରା ଦେଖା ସରି ଯାଇଛେ। ଦେଖୁନ୍, ବର୍ଷା ବି ହଉଥିଲା, ତ ମତେ ଯିବାର ଥିଲା ଟିକେ ଗୋଲ ବଜାର, ବେଲେ ବାବୁକେ ବାଇକରେ ନେବାରଟା ପସିବୁଲ ନାଇଁ ଥାଇ, ତ ଆମେ ଇନୁ ଗାଡ଼ି ଧରିକିରି ବାହାରି ପଡ଼ିଥିଲୁ ଗୋଲ ବଜାରକେ। ଦେଖୁନ୍, ଇଟା ମୁଇଁ ଇନୁ ଟିକେ ନାଇଟି ଦେଖି ଦଉଛେଁ। ମତେ ନାଇଟି ନେବାର ଥିଲା। ମୁଇଁ ତ ଅଲଗା ଦୁକାନରୁ ନେସି, ଲେକିନ୍ ଦୁକାନଟା ବନ୍ଦ ଥିଲା, ତ ମୁଇଁ ଇଟା ତାର୍ ପାଖର ଦୁକାନରୁ ଆନି ପକଉଛେଁ। ବାବୁ ଇନୁ ଦେଖୁନ୍ ଇଟା କେନ୍ତା ଖେଲୁଛେ ଯେ, ଆଉ ମୁଇଁ ଇଟା ନାଇଟି ଦେଖୁଛେଁ। ତାପରେ ଆମେ ପଲେଇ ଆସିଥିଲୁ ଚପଲ ଦୁକାନକେ। ବାବୁର୍ ଲାଗି ନେବାର ଥିଲା ଚପଲ। ଦେଖୁନ୍, ଇନୁ ଇଟା ବାବୁ କେନ୍ତା ଚପଲ ନିଜେ ନିଜେ ଟ୍ରାଏ କରୁଛେ ଇଟା, ଇଗୁଡ଼େ ସେଗୁଡ଼େ ପିନ୍ଧୁଛେ, ଇ ଚପଲ ନେମି କହୁଛେ ଇଟା। ଆଉ ଚପଲ ଦେଖିକିରି ଆମେ ପଲେଇ ଆସିଥିଲୁ ଖାଇବାର୍ ଲାଗି, ଲେକିନ୍ ବର୍ଷା ଲାଗି ବାହାରକେ ବାହାରି ନାଇଁ ହଉଥାଇ, ତ ଇଏ ଗଲେ ଆଉ ପନିର ରୋଲ ଇଟା ପାର୍ସଲ ଆନି ପକାଲେ ବେଲେ ଆମେ ଗାଡ଼ିରେ ବସିକିରି ଖାଇ ଦଉଛୁଁ। ତାପରେ ଆମେ ପଲେଇ ଯାଇଥିଲୁ ଘରକେ। ଦେଖୁନ୍, ଇଟା ମୁଇଁ ବାବୁର୍ ଲାଗି ଚପଲ ଆନିଛେଁ, ଇ ଚପଲ ଆନିଛେଁ, ଆଉ ଇଟା ମୋର୍ ଲାଗି ମୁଇଁ ଦୁଇଟା ନାଇଟି ଆନିଛେଁ। କେନ୍ତା ଲାଗୁଛେ ଯେ କହେବେ। ବାଏ ବାଏ, ଫିର୍ ଦେଖା।